ଜୁହାର ମା ସମଲେଇ, ମୋର୍ ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ବର୍ତ୍ତମାନ ସମୟ 6। Good morning friend. ଆମେ ବାହାରିଛୁଁ ମର୍ଣ୍ଣିଂ ୱାକ୍। ସେତେବେଲର୍‌ଟା ଇଟା ମୁଇଁ ଦେଖେଇଛେଁ। ଆମର୍ ରୋଜିର ତ ଲୋକ୍ ବାକ୍ ଅଛନ୍ ରନ୍ଧାବଢ଼ା କରବାର୍ ଲାଗି, ସେଥିରେ କିଛି ମୋର୍ ଇଟା କରବାର୍ ନାଇଁନ। ମୁଇଁ ଟିକେ ଟିକେ ଦେଖେଇ ଦେସି ଆର୍ ସାହାଯ୍ୟ ବି ମୁଇଁ କରି ଲାଗ୍ସି। ସକାଲେ ଆମେ ଚକେଲ୍ ଜଲଖିଆ କରିଥିଲୁଁ ଆଉ ଇଟା ସବୁ ରନ୍ଧାବଢ଼ା ହେଇଛେ। ଦେଖୁନ୍, ଟିକେ ଟିକେ ମୁଇଁ ପହେଲା ଦେଖେଇ ଦେଇଛେଁ। ସେ ଭଉଣୀ ଅଛନ୍ ରନ୍ଧାରୁନ୍ଧି କରବାର୍ ଲାଗି, ରୋଜିର୍ ଲାଗି। ମୁଇଁ ରୋଜିର୍ ଛୁଆର ସବୁ ଯତ୍ନ ନେସି। ସେ ବାସନ୍ ପତର୍ ମାଜୁଥିଲେ ଯେ ମୁଇଁ ଟିକେ ଟିକେ ରନ୍ଧାବଢ଼ା କରିଦେଇଥିଲି, ହେଲ୍ପ କରିଦେଇଥିଲି। ଇଟା ସିଟି ମାରଲାନ ଦାଏଲ୍, ଦେଖୁନ୍। ଆଉ ତାପରେ ଛୋଟ୍ ଛୁଆକେ ଅଣ୍ଡା ହିଁ ଦେବାର୍ କଥା, ସେଥିର୍ ଲାଗି ଦେଖଲି ଯେ ଗୁଟେନ ଅଣ୍ଡା ଥିଲା। ଦେଖୁନ୍, ଇଟା ଦାଏଲ୍ ବସା ହେଇଛେ, ସେଥି ଆଲୁ ଲଗା ହେଇଛେ। ଆଉ ଇଟା ଗୁଟେନ ଅଣ୍ଡା ଥିଲା, ସିଝେଇଦେଲି। ତାପରେ ରୋଜି ଧରିକରି ଆସ୍ଲା ବେଲେ ଆର୍ ଗୁଟେ ଫେର୍ ସିଝା ହେଲା। ଦୁଇଟା ଅଣ୍ଡା ଖାଏସି ୟନିକ୍। ତରକାରୀ ପତର୍‌କେ ତ ହେତ୍କି ପସନ୍ଦ କରେ ନାଇଁ। ଛୋଟ୍ ଛୁଆ କାଣା କରିପାରବ? ଦାଏଲ୍ ଇଟା ହେଇଗଲାନ, ସେଥିର୍ଲାଗି ଧନିଆ ପତର୍, ପିଆଜ୍ ମୁଇଁ କାଟି କୁଟା ଲାଗିଛେଁ। ଜଲ୍ଦି ଜଲ୍ଦି ହେଲେ ଛୁଆ ଖାଏବା। ଦେଖି ଦେଖି ତ ନାଇଁ ସମ୍ଭଲେଇ ହୁଏ କିଏ କାଣା କରୁଥିଲେ। ମୁଇଁ ତ ବାଧ୍ୟ ହେଲ୍ପ କରି ଲାଗ୍ସି ସମସ୍ତଙ୍କୁ। କାଣା ହେଲେ କର୍ମି? ଆଉ ବସିଛେଁ ତ କରିଦେଲେ ହେଲ୍ପ କାଣା ହେଇଯାଉଛି। ବେଲେ ମୁଇଁ ଇଟା ଦାଏଲ୍ ଆଉ ଦହି ବୁନ୍ଦି କରିଦେଇଛେଁ। ଦହି ବୁନ୍ଦି ଆମର୍ ଘରେ ତ ପ୍ରାୟ ନାଇଁ ହୁଏ। ମୁଇଁ ହେଥିର୍ଲାଗି ପଚରେଇ ପୁଚରା କରି କଲି। ବୁନ୍ଦି ଥିଲା, ଦହି କମ୍ ଥିଲା, ଆନବାର୍ ଥିଲା, ବାକି ଦୁକାନ୍ ବନ୍ଦ ଥିଲା ଯେ ଦହି ନାଇଁ ଆନି ହେଇ। ଅଧା ପ୍ୟାକେଟ୍ ଥିଲା, ଚଲିଗଲା। ଦେଖୁନ୍, ଇଟା ମୁଇଁ ବୁନ୍ଦିକେ ପହେଲା ବୁତରେଇ ଦେଲି, ଆଉ ସେଟା ତାର୍ ଯାହା ତେଲିଆ ତୁଲି ଥିବା ପଲେଇ ଯିବା। ତାପରେ ଇଟା ଧନିଆ ପତର୍, କଞ୍ଚା ମିର୍ଚା, କଞ୍ଚା ମିର୍ଚାକେ ମୁଇଁ ନାଇଁ ଫଟେଇ, ତାର୍ ବାସ୍ନା ଆସ୍ବା ବୋଲି ଗୁଟା ଗୁଟା ଦେଇ ଦେଇଛେଁ। ତାପରେ କଲା ନୁନ୍ ଟିକେ, ଜିରା ଗୁଣ୍ଡ ଟିକେ, ସବୁ ଦେଖେଇ ବି ନାଇଁ ହେଇ, ଦେଇ ଦେଇଛେଁ। ଆଉ ତାପରେ ଛାନିକରି ଚିପି ଚିପି ଦେଇ ଦେଇଛେଁ। ଆଉ ଦହି ଆନ୍ଲେ ମିଶାମୁ ବୋଲିକରି ରଖିଦେଇଛେଁ। ତାପରେ ମିର୍ସିଙ୍ଗା ପତର୍, ଜିରା, ସୁର୍ସୋ, ଶୁଖା ମିର୍ଚା ଇଟା ପରଜି ଦେଇଛୁଁ, ଗୁଟା ଗୁଟା ପରଜିସୁଁ। କାଁ କରି ବେଲେ ଜଲାବା ବେଲେ ଛୁଆ ଖାଇ ନି ପାରେ, ସେଥିର୍ ଲାଗି ମିର୍ଚା ବହୁତ୍ କମ୍ ୟୁଜ୍ ହେସି ଏମାନଙ୍କର୍ ଘରେ, ବହୁତ୍ ବହୁତ୍ କମ୍। ତେଲ୍ ବି କମ୍, ଛୋଟ୍ ଛୁଆ ନାଇଁ ଖାଇପାରେ, ବଡ଼୍ ଲୁକେ ହେଲେ ଖାଏଲେ କାଏଁ ଭଲ୍। ତାପରେ ଦାଏଲ୍ ପରଝା ହେଇଛେ, ଦେଖୁନ୍। ଇଟା ଆଲୁ ଭର୍ତ୍ତା ଟିକେ ବି କରାହେଇଛେ। ଆଉ ଏମାନେ ଚିକେନ୍, ମଟନ୍ କାଁକଟା କାଁକଟା କରୁଛନ୍ ତାକର୍, ମତେ ହେତେ ବି ଧ୍ୟାନ୍ ଦେବାର୍ ଦରକାର୍ ନାଇଁନ। ମୁଇଁ ତ ନାଇଁ କରେଁ, ଜାନିଛନ୍ ଆପଣମାନେ, ମୁଇଁ ମୂଲରୁ ବି କହେସି ସବୁବେଲେ। ଦେଖୁନ୍, ଇଟା ତିନିଟା ମୁଇଁ ଥରେକେ ପରଜି ଦେଇଛେଁ, ଆଲୁ ଚଟନି ଆଉ ଦହି ବୁନ୍ଦି ଆଉ ଦାଏଲ୍, ତିନିଟା ମୁଇଁ ପାରେକେ କରିଦେଇଛେଁ। ଦେଖୁନ୍, ଇଟା ମିର୍ସିଙ୍ଗା ପତର୍ ସବୁ ଦେଇକି, ମିର୍ସିଙ୍ଗା ପତର୍ ବାସ୍ନା ବହୁତ୍ ବଢ଼ିଆ, ଦେହର୍ ଲାଗି ବି ବହୁତ୍ ଭଲ୍। ୟନି ସବୁବେଲେ କେରେଠି ସେଣ୍ଟର୍ ଯାଏସି, କେରେଠି ଶିଖ୍ସି, ସେଥିର୍ଲାଗି ତ ଖାଦ୍ୟ ହିଁ ତାହାକେ ଦରକାର୍। କେରେଠିର ଭିଡିଓଟେ ମୁଇଁ କରିଛେଁ, ଆପଣମାନଙ୍କୁ ଦେଖାମି, ଛୋଟ୍ ଛୁଆମାନଙ୍କର୍ଟା ସେଟା। ମୁଇଁ ନେସିଁ ତାହାକେ ସାଙ୍ଗେ। ଦେଖୁନ୍, ଇଟା ଆଲୁ ଭର୍ତ୍ତା ଆମେ ବୋଲସୁଁ ପଶ୍ଚିମ ଓଡ଼ିଶାରେ, ଆମର୍ ଗାଁ ଗହଲିରେ ଆଲୁ ଚଟନି ଯେନ୍ଟା ବୋଲୁଛନ୍ ସେଟା। ଦହି ବୁନ୍ଦିକେ ମୁଇଁ ପରଜିଦେଲି, ତାପରେ ଆଲୁକେ ପରଜିଦେଲି, ତାପରେ ଏଟା ଦାଏଲ୍‌କେ ବରି ଆଉ ସେ ଲିଆ ବରି ଆଉ ଭଜା ବରି ସେଟା ଛନା ହେଇଛେ। ଏଟା ଭାତ୍ ଥଣ୍ଡା କରିଦେଲି ସବୁ। ଆଉ ତାପରେ ୟନି ଗାଧେଇ ଗଲା, ନିଜେ ନିଜେ ଗାଧମି ବେଲା। ଦେଖୁନ୍, ଶିଖାବାର୍ କଥା ବି, କାଁ କରି ବେଲେ ହଷ୍ଟେଲରେ ରହେବେ, କେନ ରହେବେ, ଏନ୍ତା ମୂଲରୁ ଅଭ୍ୟାସ କରେଇଥିବେ ବେଲେ ଛୁଆକେ ଅସୁବିଧା ନାଇଁ ହୁଏ। ଦେଖୁନ୍, କେନ୍ତା ପୁରା ଡ୍ରେସ୍ ପିନ୍ଧିକରି ଗାଧୁଛି। ତାପରେ ସାବୁନ୍ ଲଗେଇ ଦେଇଛେ, ହେଟା ଜଣା ନି ପଡ଼ବାର୍ ହେତ୍କି। ତାପରେ ରେତି ପଛକେ ବି କେନ୍ତା ଦେଖୁନ୍, ପୁରା ସଫା କରିଛି। ଭିଡିଓ ସୁଟିଂ କରୁଛ କେଁ ବୋଲି ଚମକି ପଡ଼ଲା। ତାପରେ ଆସ୍ଲା ଉତରୁ ମୁଇଁ ତାହାକେ ଖୁଆଇଦେଲି। ଖାଇ ଟିକେ ନି ଜାନେ, ଇଟା ତାର୍ ଅସୁବିଧା। ଖାଏଲେ ବି ଟିକେ ଅସ୍କଟାସି, ହାତେ ବେତ୍ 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 କରୁଛେ ବୋଲସି। ମୁଇଁ ତାହାକେ ଖୁଆଇଦେଲି। ଦେଖୁନ୍, ଇଟା ଭାତ୍ ଦାଏଲ୍ ସାନି କରି ଖୁଆଇଦେଲି। ସେ ଅଲଗା ଜିନିଷ୍ ବି ନାଇଁ ଖାଏ, ମାଛ ମାଂସ ହେତ୍କି ମନ୍ ନି କରେ ୟନିକ୍। ଏଟା ମଜା କରୁଛେ, ହାତ୍ ଉଠଉଛେ। ବେଲେ ତାର୍ ମାନେ ମତେ ଇହାଦେ ନି ଖୁଅ ବୋଲଛେ। ତାପରେ ଆମେ ଇଟା ବାହାରି ପଡ଼ଲୁ କେରେଠି ସେଣ୍ଟର, ଘଣ୍ଟେ ଘଣ୍ଟେ ଶୁଇକରି। ଦେଖୁନ୍, କେରେଠି ଡ୍ରେସ୍ ପିନ୍ଧିଛେ, ଟିକେ ମୁଇଁ ଝଲକ୍ ଦେଇ ଦେଇଛେଁ କେରେଠି ସେଣ୍ଟରର, ଦେଖୁନ୍। ତାପରେ କେରେଠି ଯେନ୍ତା ସରଲା, ପାସେ ଦୁକାନ୍ ଅଛେ, ଗନୁ, ଚକୋଲେଟ୍, ଚୋକୋପାଏ, କାଁ କାଁଟା, କାଁ କାଁଟା, ଇଟା କଦଲୀ କୁଦଲା ଇନ ବସିକରି ଖାଇମି ଦିଦି ବେଲା ଖାଏଲା। ତାପରେ ଆମେ ପଲେଇ ଆସ୍ଲୁ।